ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ରାଧାକୁ ଭେଟିଲେ ଏକାନ୍ତ ଯୁଗେ ଯେ। ଆଗୋ ଦେଖି ରାଧିକା ଉଠିଲେ, ଏ ପଚାରନ୍ତି ସହି କି କାରଣେ ତୁଇ, ଏ ପଚାରନ୍ତି ସହି କି କାରଣେ ତୁଇ, ଏ ସଜନୀ ଲୋ। ଆରେ ଆସିଅଛ ମୋର ପୁର। ମାମୁଁ ଗୋ, କେଭେ ନାଇଁ କାଲେ ନାଇଁ ଯେ ଦେଖ ତ, ମତେ ଅକଲିଆ ଟୁଣ ପାଇଲା ଲେଖେନ୍ ଲାଗୁଛେ ଯେ। ଅକଲିଆ ଟୁଣ? ହଏ, ହଏ, ହଏ। ଅକଲିଆଟା ନାଇଁ ସେ ରେ ମା, ଜୁନା। ସତେ କେଁ? ମାମୁଁ ଗୋ। ଓଏ! ଇମା ଇଟା କେନ୍ତା ହେଲା? ଇମା ଇଟା କେନ୍ତା ହେଲା? ଆର୍ ସଜନୀ, ସଜନୀ ବୋଲି କିଏ ଡାକ୍ ଦେଲା? ସଜନୀ, ସଜନୀ ବୋଲି କିଏ ଡାକ୍ ଦେଲା ରେ? ହାୟ ରେ ରାତିର ବେଲା। ଚାରିଆଡ଼େ ଚାରି ଗୋଟି ପଡ଼ିଅଛି ତାଲା, ଚାରିଆଡ଼େ ଚାରି ଗୋଟି ପଡ଼ିଅଛି ତାଲା ରେ। ନାଇଁ ଖୁଲେ, ନାଇଁ ଖୁଲେ ତାଲା, କିଏ ରେ ତୁଇ? ନାଇଁ ଖୁଲେ, ନାଇଁ ଖୁଲେ ତାଲା। ଶୁଣ ଶୁଣ ଲୋ ଛଏଲା, ଆର୍ ମୋର୍ ଆଏଲା ବେଲେ ଧନ ପକେଇ ଦେଲ ତାଲା, ଇ ମୋର୍ ଆଏଲା ବେଲେ ଧନ ପକେଇ ଦେଲ ତାଲା ଲୋ। ଖୁଲି ଦେ, ଖୁଲି ଦେ, ଖୁଲି ଦେ, ଖୁଲି ଦେ ତାଲା, ମୋର୍ ଛଏଲା ରସାଲି ଖୁସି ଅଏଲା। ଏ କି ରାତି କାଇଁ ଆଇଛୁ, ସଜନୀ ଡାକ୍ ଦେଉଛୁ, କିଏ ରେ ତୁଇ ସଜନୀ ଡାକ୍ ଦେଉଛୁ? ଏ ନନ୍ଦର ପୁଅ ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ଗୋ ପଠେଇଛନ୍ ଏତ୍କି ରାତି। ଏତ୍କି ରାତି କାଇଁ ଆଇଛୁ, ସଜନୀ ଡାକ୍ ଦେଉଛୁ, କିଏ ରେ ତୁଇ ସଜନୀ ଡାକ୍ ଦେଉଛୁ? ଏ ନନ୍ଦର ପୁଅ ଶ୍ରୀପତି ପଠେଇଛନ୍ ଏତ୍କି ରାତି, ଓ ଶ୍ରୀମତୀ ଗୋ ପଠେଇଛନ୍ ଏତ୍କି ରାତି। ଆର୍ ତୋର୍ କଥାକେ ଶୁନି ଛାତି ଦଲ୍ ଦଲ୍ କଲା, ଆର୍ ତୋର୍ କଥାକେ ଶୁନି ଛାତି ଦଲ୍ ଦଲ୍ କଲା ରେ। ନାଇଁ ଖୁଲେ, ନାଇଁ ଖୁଲେ ତାଲା, କିଏ ରେ ତୁଇ, ନାଇଁ ଖୁଲେ, ନାଇଁ ଖୁଲେ ତାଲା। ଚାରିଆଡ଼େ ଚାରିଟା ତାଲା ନାଇଁ ପଡ଼ି, ଚାରିଆଡ଼େ ଚାରିଟା ଯୁଗା ଅଛନ୍। ତାହାକୁ ଯଦି ଅନୁମତି ମାଗବେ, ତାହେଲେ ତ ଆମର ଘରକେ ଆସବେ, ନାଇଁ ହେଲେ ଖଟଖସର ପାଏନ୍ ଗଲା। ହଁ। ନା ଗୋ ମାମୁଁ। ଓଇ! ଆଗୋ ମାମୁଁ। ଓଇ! କାଁ ବୋଲଛନ୍ ଗୋ? କାଁ ବୋଲଛନ୍? ଓଇ। ତାକର ଘରର ଚାରିଆଡ଼େ ତ ଚାରିଟା ଦୁଆର ତାଲା ପଡ଼ିଛେ। ଘେରି ହେଇଗଲେ ନ ଏଭେ କାଏଁ ଲାଗୁଛେ ନା? ଓଏ। ବୁଝି ନାଇଁ ପାରବାର। ଚାରିଟା ତାଲା ପଡ଼ିଛେ। ତାଲାକେ ଯୁଗା ଅଛନ୍। ହଁ, ତାଲା ପରେ ଯୁଗା ରଖିଛନ୍। ହେନ୍ତା ହେ? ଓଏ। ବୋଇଲେ ସେଟା ଅନୁମତି ମାଗଲେ ଭିତରକେ ଯିମା। ଯିମା। ଯେ ନା ଗୋ ମାମୁଁ, ଯିମା କାଏଁ ପିଲା? ହଁ। ଯେନ୍ତା ହେଲେ ବି ତ ଆଜକାଲ ଗୋ ଚିହ୍ନବେ କେଁ ଆରୁ ବଡ଼ ଲୋକ ହେଲେ ମକର ଘରେ। ର, ର ରେ, ମାମୁଁ ଗୋ, କେନ୍ତା କଥା କିଛି କେ କିଛି ନାଇଁ ହେବାର ତାଲି। ହଁ। ଆର୍ କେନ୍ତା କେ କେନ୍ତା କଥା ଲାଗି ବସଲେ ନ। ଓଏ! କିଏ ଆଇଛନ୍ ଯେ ଜଲଦି ଜଲଦି ଖୁଲି କରି ଆସ ନ ଆମର ଘରକେ ନା ଗୋ ମାମୁଁ। ଓଏ! ନା ଗୋ ମାମୁଁ। ଓଏ! ଭିତରକେ ଟିକେ ଯିମା କେଁ ବୋଲଛେଁ ପିଲା। ଚାଲ, ଚାଲ। ଶୁଣ, ଶୁଣ ଲୋ ଶ୍ରୀମତୀ, ଘେନା କର ମୋ ବିନତି, ପୂର୍ବ ଦିଗେ ଧାତା ହର ରହୁଅଛନ୍ତି। ଶୁଣ ଶୁଣ ଲୋ ଶ୍ରୀମତୀ, ଘେନା କର ମୋ ବିନତି, ପୂର୍ବ ଦିଗେ ଧାତା ହର ରହୁଅଛନ୍ତି, ଉତ୍ତର ଦିଗେ ଆଦିତ୍ୟ ଦେବ ଅଛନ୍ତି। କୃଷ୍ଣଙ୍କ ଦୟାରୁ ସେ ଯେ ପଥ ଛାଡ଼ନ୍ତି। ଯେ ନା ଗୋ ମାମୁଁ, ଖୋଲିଲି ଚାରି ଦୁଆର, ଭେଟ ହେଲା ତୋର ମୋର, ଶମ୍ଭୁ ମଙ୍ଗଳା। ଆଗୋ। ମାମୁଁ ଗୋ, ଖୋଲିଲି ଚାରି ଦୁଆର, ଭେଟ ହେଲା ତୋର ମୋର, ଶମ୍ଭୁ ମଙ୍ଗଳାକୁ ଧ୍ୟାଇ ଶିର ସ୍ୱୀକର, ଆଉ ତୁ ଗୁମାନ ନ କର। ଶମ୍ଭୁ ମଙ୍ଗଳାକୁ ଧ୍ୟାନ ଶିର ସ୍ୱୀକର। ମାମୁଁ ଗୋ, ଚାଲ ତ ଯିମା ଆମର ବାରିଆଡ଼େ, ଆମର ମକର ଘରେ ଆଇଛନ୍ କାଁ, ଆର୍ ଡାକୁଛନ୍ କାଁ ଲେଖେନ୍ ଲାଗୁଛେ ଗୋ। ସତେ କାଁ? ମାରେ, କେତେବେଲେ ଆଇଲନ ଲୋ? ଦେଖ ତ, ତମର ଭଏସ କେ ମୁଇଁ ବାରି ନି ପାରୁଥିଲି ଲୋ ମକର। ନାଇଁ ବାରି ପାରବ। ଆସ, ଆସ, ଟିକେ ଗେଲୁ ଟିକେ କରମି। ଜେନାରେ ମକର। ଏ କଦେଲ ଗଛକେ ମାଇଲି ଫଗୁ ଫକଲା। ଆର୍ ପୂର୍ବର ସାଙ୍ଗ ଦେଖି କରି ମକର, ହଁ, ମୋର ଛାତିଟା ଧକ୍ ଗଲା। ଦିମା ଆଏଲ ଦୂତୀ। ଇମା କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। ତମକୁ ଦେଖି ହୋ ମଗର, ତମକୁ ଦେଖି ହୋ ମଗର, ମୋର ତ ଦୁଲକୁଛେ ଛାତି, ମଗର ଦୁଲକୁଛେ ଛାତି। ଇମା କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। ନାଲ ମଗର। କାହା ଆଇଲ ଦୂତୀ, ଫେରି କହନ ଝଟତି, ଫେରି କହନ ଝଟତି। କାହା ଯେ ଆଇଲ ଦୂତୀ, ଫେରି କହନ ଝଟତି, ଫେରି କହନ ଝଟତି। ଗୀତା ଲେଖେ ରାମ ଗୁରୁ, ଗୀତା ଲେଖେ ରାମ ଗୁରୁ, ହଇ ହ କରି ବିନତି, ମଗର କରି ବିନତି। ମଗର ହୋ, ଇମା କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। ନାଲ ମଗର। କେଭେ ନାଇଁ, କାଲେ ନାଇଁ। କେନ୍ତା ଢଙ୍ଗେ ଆଇଲ ଗା? ତମକେ ଖୁଜା ଲାଗଲା ଯେ ପଲେଇ ଆନି ନା ଗୋ। ସତେ? ଠାନୁ ପରେ ଆନି ନା ଦେଖୁଛ ଯେତେ ଖୁଜା ଲାଗୁ। ହାଁ? ବଡ଼ ଦିନୁ ନୁ ଆନି ନା। ମିତ ମାସାଦ ଘରକେ ଆଇଲେ। କେନ୍ ଚାହା ପାନି ଟିକେ ବନେଇ ବୁନା କରି ଦେବାର କଥା। ମକର ହଲ କାହେଲା ଯେ ଆସିଅଛ ରାତି ଲୋ। ତମକୁ ଦେଖି ଧଡ଼କି ଗଲା ଛାତି। ନାରେ ମକର, ତମେ ସିନେ ଭୁଲି ଯାଇଛ, ହେଲେ ମୁଇଁ କେଭେ ନାଇଁ ଭୁଲି ବୋଲି ଆଜିକେ ଭେଟ ଘାଟ ପଡ଼ିଛି ଲୋ। ଭୁଲିଥିଲେ ଆର୍ ଆତି କେଁ ନା ଗୋ ମାମୁ। ସତେ? ମକର ହଲ କାହେଲା ଯେ ଆସିଅଛ ରାତି, ତମକୁ ଦେଖି ଧଡ଼କି ଗଲା ଛାତି। ତମେ ସିନା ଗଲ ବଦଲି, ମୁଇଁ ନାଇଁ ପାରୁଛେ ଭୁଲି। ତମେ ସିନା ଗଲ ବଦଲି, ମୁଇଁ ନାଇଁ ପାରୁଛେ ଭୁଲି। ଛୁଆ ଦିନ, ଛୁଆ ଦିନର କଥା ନ ଜୁଲି। ତମକୁ ଦେଖି ଧଡ଼କି ଗଲା ଛାତି ଲୋ। ଆଇଛ ତୁମେ କାନି ସାରାତି। ରାତି। ତମକୁ ଦେଖି ଧଡ଼କି ଗଲା ଛାତି ଲୋ। ତମକୁ ଦେଖି ଧଡ଼କି ଗଲା ଛାତି। ନା ଲୋ ମୁକୁର, ତମେ କାହିଁ ଆଇଛ ଯେ? ନାଇଁ କହେଲେ ମୁଇଁ କେନ୍ତା କରି ଜାନମି ଭାଇ? ନା ଲୋ ମକର। କହ, କହ ଲୋ। କିଏ କିଏ ଅଛ ଘରେ ବୋଲଛେଁ ଭାଇ। କାଁ ବୋଲୁଛ? କିଏ କିଏ ଅଛ ବୋଲଛେଁ ଲୋ। କିଏ କିଏ ବେଲେ ମୁଇଁ ଏକଲା ଅଛେଁ ଲୋ, ଆମର୍ ନନୀ ଶୁଇ ପଡ଼ିଛନ୍। ଶୁଇଛନ୍? ସତେ ଲୋ। ତମର୍ ନନୀ ଲାଗି ତ ନୂଆ ଜିନିଷ ମାମୁଁ ଆନି ଦେଇଛନ୍, କାଣା ଯେ? କାଣା ଆନି ଦେଇଛନ୍? ଜର ହଉଛେ ବୋଲୁଥିଲେ ଯେ ହୋ, ଜର ଲାଗି ଶୁଇଛନ୍। ଜର ଛାଡ଼ି ଗଲାନ ଲୋ, ଆନୁଥିଲା ଯେ। ହେନ୍ତା ଏ? ସତେ ଲୋ। ଯେ ଆସ। କାହିଁ? ଏଇଆଡ଼େ ଟିକେ ଆସ ଲୋ। କାଁ କଥା କହବା, ଇ ଭାଇ କହିଲେ ଡାକୁଛି ଯେ। ତମର କୁଲର ପରେ ଲଗେଇଛ, ଭିତରେ ପରେ ଏସି ଲଗାଲ ପରେ। ଏସି ବୋଲସ। ଆସ ତ, ଏସି ନେ ଟିକେ ବସ ମତେ। ହେତେ ବେଲୁ ଝାଲ ଝୁଲା ଦଉଛେ। ହଁ ଯେ କହ ଲୋ, କେତେ କଥା ଲମାସ ଯେ। ମା ଦୁତିକା ବଇଲେ ଶୁଣ ଲୋ ସହି, ଆର୍ ଗୁପତ କଥା ଏ କହିବି ମୁହିଁ। ମାମୁଁ ଗୋ, ହେନ୍ତା ହେଲେ ମୁଇଁ ବଏସି ସିନେ, ମୋର୍ ମକରର କଥା ଟିକେ ଶୁନସି, କଲେ କଲେ କରି କହ ଲୋ, ଲୋକ୍ ଜାନଲେ କାଁ ବୋଲବେ ଯେ। କାନ୍ ତଲେ ତଲେ କହିଦେସି। ହଏ, ହଏ। ପାଖେ ଆସ ଲୋ। ଇ ମା ଦୁତିକା ବଇଲେ, ଇ ମା ଦୁତିକା ବଇଲେ ଶୁଣ ଲୋ ସହି, ଆର୍ ଗୁପତ କଥା ଏ କହିବି ମୁହିଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ, ତୁମର ପାଖେ ତାଙ୍କର ବଲିଛି ମନ ଲୋ, ଶ୍ଵେତ ପୁରୁଷଙ୍କ ମନ। ବୋଲା ରେ ଭାଇ ଖାଇ। ଆର୍ ନନ୍ଦ ସୁତ ହେଇକରି କେନ୍ତା କଥା କହୁଛି ଯେ। ମୋର ମକର। ଏ ସତେ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ମାମୁଁ ଗୋ, ମକରକେ ପୁରା ଗଦିରେ ଶୁଇଲା ଲେଖେନ୍ ଲାଗୁଥିବା। ପୁରାପୁରି ଇଟା ତାକର୍ ଘରର୍ ସେ ଗଦି ଏ ଲେଖେନ୍ ଲାଗୁଥିବା ନାଇଁ କାଁ? ଯେନ୍ କ୍ୱାର୍ଟରରେ ଶୁଇସ। ହେନ୍ତା କାଏଁ? ଏ ଉଠ କହେମି। ନା ଲୋ ମକର, ତମେ ମୋର୍ ମିତା ମାର୍ସାଦ୍ ହେଇକରି ଏନ୍ତା କଥାବାର୍ତ୍ତା କହୁଛ ଯେ, ତମର୍ ତୁଣେ ପୋକ୍ ନାଇଁ ପଡ଼େ ଲୋ? କା କଥା କହିଲି ଗୋ ମାମୁଁ? ହଏ, ହଏ। ମାନ୍ୟ ନାଇଁ କି ଧାନ୍ୟ ନାଇଁ। ତୁମେ ବି ତାକର୍ ସାଙ୍ଗେ ଦିରା ପାଇଛ କାଁ ଗୋ, ଏତେ ଘିଚି ହଉଛ ଯେ? ଆଁ? ହେନ୍ତା କେଁ? ଯେ ଲାଲ ମକର, ଯେ ଶୁନ ତ, ଏ କାଣା କହିଦେଲ, କହିଦେଲ ରେ, ଦୂତୀ ସଜନୀ ମୋର। ତମେ ନାଇଁ ଜାନବାର୍ କାଏଁ ମୋର୍ ଶାଶ୍ ନନ୍ଦର୍ ଘର ବୋଲି କରି, ଆର୍ ଆସିକରି ଏନ୍ତା କଥା କହୁଛ ଯେ ଲୋକ୍ ଜାନଲେ କାଁ ବୋଲବେ? ଏ କାଣା କହିଦେଲ, କହିଦେଲ ରେ, ଦୂତୀ ସଜନୀ ମୋର। ଲାଗ୍ସି ଡର ଡର ଶାଶ୍ ନନ୍ଦର୍ ଘର, ଲାଗ୍ସି ଡର ଡର ଶାଶୁ ନନ୍ଦର ଘର। ଏ ତମର ଦାଦା ମାମୁଁ ଗୋ, ଏ ତମର କଥାକେ ଏ ତମର କଥାକେ ଲାଗୁଛେ ଡର ଗୋ, ସୁନା ସଜନୀ ମୋର। ଏ କାଣା କହିଦେଲ, କହିଦେଲ ରେ ଦୁତି ସଜନୀ ମୋର। କାଣା କହିଦେଲ ତୁମେ ଦୁତି ସଜନୀ, ତମର କଥା ଶୁନି କରି ଲୋ ମୁଇଁ ହେସି ହୁରଗୁନି। ନାଲ ବକର ରାତ ଗୋ, ଆମର ସଜନୀ ଗୁଟେ ଦେଖୁଛ, ରହି ନାଇଁ ପାରବାର୍ ଯେ ବହେନ ବଲସି ଲୋ। ଦେଖୁଛ କେନ୍ତା? କାଣା କହିଦେଲ ତୁମେ ଦୁତି ସଜନୀ, ଏ ତମର କଥା ଶୁନି କରି ଲୋ ମୁଇଁ ହେସି ହୁରଗୁନି। ଲାଗ୍ସି ଡର ଡର ଶାଶୁ ନନ୍ଦର ଘର, ଲାଗ୍ସି ଡର ଡର ଶାଶୁ ନନ୍ଦର ଘର। ଏ ତମର କଥାକେ ଏ ତମର କଥାକେ ଲାଗୁଛେ ଡର ଗୋ, ଦୁତି ସଜନୀ ମୋର। ଏ କାଣା କହିଦେଲ, କହିଦେଲ ରେ ଦୁତି ସଜନୀ ମୋର। ନାଲ ମକର, ସେ ପିଲା ହେତ୍କି କହିଛନ୍ କି ଆର୍ କାକଣା କହିଛନ୍ ଲୋ? କିଛି ନି କହି, ମାଇଁ ଘରକେ କହିଦେବ ନିଜେ ବୋଲୁଥିଲେ ଗୋ। ସତେ କେଁ? ନାଲ ମାମୁଁ, ନାଗ ମାମୁଁ, ଯେ ଶୁନ ତ, ସେ ପିଲାର କଥା ଆସିକରି କହୁଛନ୍ ଯେ ଯିମା କାଁ ଗୋ? କାଁ ସଲୋ ମକର? ସତେ। ପିଲାକେ ଜର ଆନୁଛେ, ମାଇଁ ମାଇଁ ବୋଲେ କେତେ ଖୁଜି କରି ଶୁଖି ଗଲାନ, ବିଚରା ପିଲା ଦେଖ ତ ଗୋ। ମରି ମୁରା ଯିବା ଯେ ଆମର ନନୀ ଅଛନ୍, ଜାନଲେ କାଁ ବୋଲବେ ଗୋ? ମହରା ଖାଇଦେମି ବୋଲୁଥିଲା ପିଲା ଇହାଦେକା। ସତେ? ମହରା ଖାଇଦେମି ବୋଲୁଥିଲେ। ଓ ମାମୁଁ, ଏତ୍କି ଜଲଦି ଏନ୍ତା ମଉକା ନାଇଁ ମିଲେନ। ସତେ କାଏଁ? ରାତି ଚେତି ଚେତି ଦେଖୁଥା କାହ୍ନୁର ସପନ। ପଲା ରେ ଭାଇ ଖାଇ, ହେ ସପନଟା ତମେ ଦେଖ। ତମେ ବି ଦେଖୁଛ ଏ। ତମେ ଦେଖ ଯେ ବଢ଼ିଆ କାମ ଦେବା। ତମେ ଦେଖ ଲୋ। କାଁ ହେସ ଲୋ ମକର? କାଁ ହେସ ବେଲେ ଆମର ନିନି ଦାଦା ଅଛନ୍ ଲୋ, ତମେ ଯ ଜନ। ମା ଗୋ, ତମର ନିନି ଅଛନ୍ ତେ? ନିର୍ ଦାଦା ଅଛନ୍ ଲୋ। ତାକର୍ ଦାଦା ଅଛନ୍। ହେ, ହେ। ବୁଢ଼ା କାଁ କରବା, ବୁଢ଼ୀ ବୁଢ଼ା ହେଲାନ ଆରୁ। କାଁ ବୋଇଲ? ବୁଢ଼ା ବୁଢ଼ୀ ଲୋକ୍ କାଁ କରବା, ହେ ଶୁଇ ମା ଗୋ, ବୁଢ଼ା ହେଲେ ଭିଲେ ଆମର୍ ଟାଇମ୍‌କେ ସୁନ୍ଦର। ନାଇଁ ଲୋ, ପଲେଇ ଆବ ଯିବାର ବୋଲଛେଁ, ଦେଖି। ତମର ଯଦି ମନ ହଉଛେ, ହେନ ତମେ ରହିଯ। ବୁଢ଼ା ବୁଢ଼ୀ ଲୋକ୍ କାଁ କରବା? ବୁଢ଼ୀ କଥିଲୁ ଗୋଟେ କାଣା ଯେ ବୁଢ଼ା? ଅଲଗ୍ ଟେଇଁ କରି ପୁରୁଷ। ଜେନା ଗୋ ମାମୁଁ, ଯେ ଶୁନ ତ, ଇ ମୋକର ଆସିକରି ଦେଖ ତ କେନ୍ତା କଥାବାର୍ତ୍ତା କହୁଛନ୍ ଯେ। ସତେ କେଁ ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର, ମାଇନରେ ଭଣଜା କାହ୍ନୁ, ମାଇନରେ ଭଣଜା କାହ୍ନୁ, ସେ ମୁରଲୀ ଧରଲ। ଶ୍ୟାମକୁ ଜୁହାର, ଏ ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର, ଶ୍ୟାମକୁ ଜୁହାର, ଏ ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର, ମାଇନରେ ଭଣଜା କାହ୍ନୁ, ମାଇନରେ ଭଣଜା କାହ୍ନୁ, ସେ ମୁରଲୀ ଧରଲ। ଶ୍ୟାମକୁ ଜୁହାର। ମାମୁଁ ଗୋ, ପ୍ରୀତି ପାଇଁ ଦଶାନନ, ପ୍ରୀତି ପାଇଁ ଦଶାନନ, ସବଂଶ କଲା ନିଧନ। ରାମ ହସ୍ତେ ପ୍ରାଣ ଦେଲା, ରାମ ହସ୍ତେ ପ୍ରାଣ ଦେଲା, କି ହସ ତାହାର ଲୋ। ଶ୍ୟାମକୁ ଜୁହାର, ଏ ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର। ପୀରତି ପାଇଁ ଅହଲ୍ୟା, ପୀରତି ପାଇଁ ଅହଲ୍ୟା, ସେଠରେ ପଥର ହେଲା। ପ୍ରୀତି ପାଇଁ ବାଲି ବୀର, ପ୍ରୀତି ପାଇଁ ବାଲି ବୀର, ମରଣ ତା ହେଲା ଲୋ। ମାମୁଁ ଗୋ, ସର୍ ବିଗିଡ଼େଇ ଦଉଛ ପିଲା। ଶ୍ୟାମକୁ ଜୁହାର, ଏ ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର। ତୁମେ ଯ ଜନଲ? ବିଲକୁଲ ନାଇଁ ଯ। ବିଲକୁଲ ନାଇଁ ଜାଲ। ମା ଗୋ, ଯାଇଥିଲେ କାଁ ହେଇତା ଲୋ? କାଁ ହେଲା ଯେ? ପିଲା ଘରେ କେତେ ଧନୀ ହେଲେନ ନା ଗୋ ମାମୁ? ଆମେ ଭିଆ ଭିଆ ଧନୀ ହେଲୁ ନ। କହିଦେ। ପାଏସନ୍। Packet, packet. ହେନ୍ତା କେଁ? ଏଥର ତ ମୂଷା ଚାଷ କରୁଛନ୍ ଧଲା ଧଲାଟା। ହେନ୍ତା କେଁ ଲୋ? ଗୁଟେକେ 500, ଗୁଟେକେ 500 ବିକୁଛନ୍ ପିଲା ଘରେ। ଯେ କାଁ ହେଲା ଲୋ ମକର ଚାଲ? ନାଇଁ ଲୋ, ନାଇଁ ଯା ଭାଇ। ଥରେ ଚାଲ କହିବା ପଛେ ନାଇଁ ଯିବ ନା ଗୋ ମାମୁ? ଦେଖୁଛ ଗୋ। ଯେ ଶୁନ ତ। ହେନ୍ତା ହେଲେ ଜଣ ଭାଇ। ବିଲକୁଲ ନାଇଁ ଯାଅ ତମେ। ବିଲକୁଲ ନାଇଁ ଜାଲ। ଇ ମା ଦୁତିକା ବଇଲେ ଯାଉଛି ମୁହିଁ, ଆର୍ ମୋର୍ ବଲ ସଜନୀ ମାନିଲ ନାହିଁ। ଆଗ ଶୁଣି ରାଧିକା ନ ଦେଲେ ଉତ୍ତର, ଆଗ ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବେଲେ ତ ଦାମରୁଟା କଡ଼ ଘିଚିବା ବୁଢ଼ା ହୁଡ଼ାର। ଆରେ ଯା ରେ ସଜନୀ ପଲାୟା ସଜନୀ, ସଜନୀ ଲୋ ସଜନୀ। କପୁ ଘିଚିବା ବୁଢ଼ା ହୁଡ଼ାର ରେ ସଜନୀ। ନା ରେ ମକର, ସେ ପିଲାକେ କହିଦେବ ଯେ ସେମାନେ ନିଜେ ଆସବେ ଆର୍ ଦହି ମହି ଖାଇକରି ଯିବେ। ଆର୍ ତମେ ଯାଇଥିଲେ ହେ କାଁ ହେଇତା ଲୋ? କାଁ ବୋଇଲ? ତମେ ଟିକେ ଯାଇଥିଲେ କାଁ ହେଇତା ନା ଗୋ? ସତେ କେଁ? ଓହୋ ଦୂତୀ ପରବେଶ କୃଷ୍ଣ ପାଶର। ଏମିତି ସାଥୀ, ଏମିତି ପ୍ରୀତି। ଓହୋ ଦୂତୀ ପରବେଶ କୃଷ୍ଣ ପାଶର। ହେ ଦେଖିଣ ଯଶୋଦା ସୁତ, ଆଗ ପଚାରିଲ ସୈଗ କେ ବଇଲେ ରାଇ, ଆଗ ପଚାରିଲ ସୈଗ କେ ବଇଲେ ରାଇ, ହେ ଦୂତୀ କେ ଗୋ। ସଖୀନ କିସ ଦେଲେ ସମାଚାର। ଦୂତୀ? ଦୂତୀ ହେଇକରି ଖୋକ ହେଇକରି ବଇଛି। ଦୂତୀ। ଦୂତୀ ଆସିକରି ହଁ। ବସିଛନ୍। ହଇ। ଯାହା କରି ଖାଇଦେଲେ, ମିତ୍ ମାରସାତ୍ ଘରକେ ନି ଖାଆବ, ନି ଖାଆବ ବୋଲେ ମନା କରିଦେଲେ। ବନେ କରି ଦେଇଥିଲି। ବନେ ଚର୍ଚ୍ଚା ବାର୍ଚ୍ଚା କଲେ କେଁ? କେତେ କେତେ ଯେନ୍ତା ଖାତିର କରିଛନ୍ କହେଲେ କାଣା ଯେ ସଖା? ସୟାନୀ? 17-18 ଦର୍ଜନ କଦଲୀ ଖାଲି ଦେଇଛନ୍। ସୟାନୀ। କେନ୍ତା, କେନ୍ତା ବାବୁ, ତୁଇ କେନ୍ତା କରି ପଠେଇଥିଲୁ? ଉଠେ ଦେଖ ତ, ଉଠେ ଦେଖ। ବୋଲି ଉଠାମି, ତୁଇ ଉଠା ନେବୁ। ମତେ କହତି ଉଠା ବୋଲିକରି। ଦୁଇ ଲୋକ ଧର ଉଠାମା। ଉଠ, ଉଠ। ବୁଢ଼ା ବୁଢ଼ୀ ମାଇଝି କିନି ଖାଇ ଦେଇଛନ୍, ଉଠି ନାଇଁ ପାରବାର୍। ମତେ ମାଡ଼ ବୋଲି ମାଡ଼ ଖୁଆଲ କେଁ? ଇବା, ତମକୁ ମାଡ଼ ଦେଲି? ଆଗୋ ମୋର୍ କାନ୍ଦଲା ବେଲେ କିଏ ହସୁଛେ ରେ ଭାଇ ଗାଁ ଲୋକ? ଓ, ମଡ଼ା ଦେଲେ କେଁ? ମୁଇଁ କେନେ ସୋର୍ ପାଇଛେ? ମୁଇଁ ଆଗୋ ମାମୁ, ନିଜେ ନିଜେ ବୋଲଥିନି ପିଲା। ଜବରଦସ୍ତ ପଠେଇଦେଲେ ଜାନଲ। ଆଜି ଖାଇବାର ପିଇବାର କେ କେନ୍ତା ଦେଲି? ଖାଇବାର କଥା ନାଇଁ କହନ ପିଲା, ମୋର୍ ମୁହଁ ଉପରେ ଦେଖି ନି ପାରେ, ଏତେ ତୁତନାରେ ଲାଗିଛେ। କହୁଥିନି କି ମନ୍ ନା ଧରବ ବୋଲେ ତମକୁ କେତନି କେତେ ଖାଇବାର କେ ଦେବି ବୋଲୁଥିନି। ଯେନ୍ତା ତମର୍ ନା ଧରି ଦେନୁ କେ ବାବୁ ପଠେଇଛନ୍ ବୋଇଲା କେ ମତେ ଭିତର କେ ଧରି ନେଲେ। ତାକେ ଭିତର କେ ନେଲା, ମତେ ବାରଣ୍ଡା ନ ବସେଇ ଦେଲେ। ତମକୁ ବାରଣ୍ଡା ଥି ଦେଲି? କାଣା କାଣା ଦେଲି? ଖାଇବାରଟା ଦେଇଛ? କେତନି କେତେ ଖାଇବା? ମତେ କମ୍ ଦେଲେ ବୋଲେ ତ ମୁଇଁ ଟିକେ ହେନ୍ତାର ନାଇଁ ସେ କିନି। ଆଁ? କାଣା କହିଲେ ଅଛେ ବାବୁ, ଭିତର କେ ନେଇ ଗଲେ ତ ଦେଇ ଦେଲେ ଖାଇବାର କେ ତ। ଯେ, ମୋର୍ ମାଇ ଆଇଲେ କି ନି ଆସି? ଆଇଛନ୍। ଆଇଛନ୍, ଦିଅ। ସଖା, ଇଆଡ଼େ ଖାଇଦେଲେ ଜୁତି। ଆଁ? ଗୋରୁ ବେଟି ନିହାତି ନେ, ବାଟେ ଘାଟେ ଝାଡ଼ା ଫାଡ଼ା ଯିମି। ଗଲି ଏଇଟା କାଁ କରବେ ଆର୍? ଗୋଡୁ ଲାଗି ମାର ଖାଇଛନ୍ ଏଇଟା। ଓ ଦୂତୀ ଘରେ ସେ ଗଡୁ ଧରିକରି ପଲେଇ ଆଇଲେ ଯେ ଖେଦିଛନ୍। ହଏ, ସେ ରଙ୍ଗଡୁ। ତୋତେ ପରେ ବାହାଲେ ଯାକର ଖେଦଛନ୍ ପରେ ଖେତେ ବାହାଲେ ଯାକ। ଜେଡେ ଜେଡେ ଢିପ୍ ପଡ଼ିଛେ ପଲେଇ ଯାଇଛେ ପରେ ମୁଇଁ ଚଢ଼ି କରି ଗଛ ଖୁଟ ନି ମାରି ଚଢ଼ି କରି ପଲେଇ ଯାଇଛେ। ଆର୍ ଦୂତୀ କି ଚିନ୍ତା କରି ପକେଇ କରି ପଲେଇଛୁ। ଆରେ ବୁଢ଼ା ବୁଢ଼ୀ ମାଝି ବାଟା ଘାଟେ ପଲେଇ ଆଇଲେ ଯେ କିଛି କଥା ନି। ବାଟେ ଘାଟେ ଯଦି ମରି ଯାଇଥିତା ବେଲେ ଆମର ନାଁରେ କେସ୍ ହେଇଥିଲେ କେନ୍ତା କରିଥିତା? ମୋର୍ ନାଁ ଦେ କାଁ କେସ୍ ହେବା, ତୋ ନାଁ। ମୋର୍ ଛୁଆ ଦୁଇଟା ଗୁଲଗୁଲା, ତମର କାଁ ଯିବା ଗୋ? କେତେ ବୁଝାଲେ ବି ତ ମାନଲନି। ହେ ରସିଆ ମନ ବସିଆ ଗୋ, ଆହା ମୋର୍ କାଳିଆ ସୁନା। ଏଟା ଯାହା ବି ଖାଇଛେ, ମୁଇଁ ଖାଇଛେ, ତମକୁ ଟିକେ ନାଇଁ ଚୁଁଥିବା, ଜାନୁଛେ ମୁଇଁ। କହିଦେଲେ ତମକେ କେତେ ଖରାପ ଲାଗବା ନା ଗୋ ମାମା। ହେ ରସିଆ ମନ ବସିଆ ଗୋ, ଆହା ମୋର୍ କାଳିଆ ସୁନା। ହାୟ ହାୟ। ଆଗୋ ସୁଖେ ଅଛ ଦୁଃଖର କଥା ଶୁନି ନାଇଁ ହେବ ଦୁମନା। ଇ ରସିଆ ମନ ବସିଆ ଗୋ, ଆହା ମୋର୍ କାଳିଆ ସୁନା। ସୁଖେ ଅଛ ଦୁଃଖର କଥା ଶୁନି ନାଇଁ ହେବ ଦୁମନା। ଏ ମୋର୍ ଦଗା ଦିଆ ନନ୍ଦର କାହ୍ନା, ବାବୁ ଗୋ ଦଗା ଦିଆ ନନ୍ଦର କାହ୍ନା, କେତେ ହେଲ ତମେ ଅମାନିଆ ଗୋ, କେତେ ହେଲ ତମେ ଅମାନିଆ। ମନ କେନେ ବୁଝୁଥିଲା? କେତେ ହେଲ ତମେ ଅମାନିଆ ବା, କେତେ ହେଲ ତମେ ଅମାନିଆ। ରସିଆ ମନ ବସିଆ ଗୋ, ଆହା ମୋର୍ କାଳିଆ ସୁନା। ଆର୍ ସୁଖେ ଅଛ ଦୁଃଖର କଥା ଶୁନି ନାଇଁ ହେବ ଦୁମନା। ଆଗୋ ତୁମରି ଗୁଲଗୁଲା ଦେଖି ନନ୍ଦର ବରା, କହିଲି ମୁଇଁ ରସରାଣୀକେ। ତୁମରି ଗୁଲଗୁଲା ଦେଖି ନନ୍ଦର ବରା, କହିଲି ମୁଇଁ ରସରାଣୀକେ। ତୁମର କହେଲା କଥା ବୁଝାଇ କହେନି ମା ଗୋପ ରାଧିକା ରାଣୀକେ। ଚିହ୍ନା ଯେନ୍ ଦେଇଛେ ମନ ମୋର୍ ଜାନୁଛେ, ଚିହ୍ନା ଯେନ୍ ଦେଇଛେ ମନ ମୋର୍ ଜାନୁଛେ, ବାବୁ ଗୋ କହେଲେ କେଁ ହେବା ଘରେ ନା। ପିଲାରେ କହେଲେ କେଁ ହେବା ଘରେ ନା। କାଁ ଚିହ୍ନା ଦେଇଛନ୍? ଆର୍ କେତେ ହେଲ ତମେ ଅମାନିଆ ବା, କେତେ ହେଲ ତମେ ଅମାନିଆ, ଆର୍ କେତେ ହେଲ ତମେ ଅମାନିଆ ଗୋ, କେତେ ହେଲ ତମେ ଅମାନିଆ। ଆଗୋ ମାମୁ, ଯେନ୍ତା କରିଛନ୍ ଯେ ମୋର୍ ମନ୍ ଜାନୁଛେ। ହେଟା ଯାହା ବି ଦେଇଛନ୍ ସବୁ ମତେ। ପିଲାକେ ଦେଇଦେବେ ତା ଲାଗୁଛେ ଗୋ। ଆଗୋ ନନ୍ଦ ତାର କୁଟିଲା ବୁଲେ ମେଲା ଢିଲା ଯା କରିଅଛେ ମତେ। ନନ୍ଦ ତାର କୁଟିଲା ବୁଲେ ମେଲା ଢିଲା ଯା କରିଅଛେ ମତେ। ଗଲେ ବି ଜୀବନ ହେ ମନ ମୋହନ ଭୁଲି ନାଇଁ ପାରେ ସତେ। ଚିହ୍ନ ଯେ ଦେଇଛେ ମନ ମୋର୍ ଜାନୁଛେ, ଚିହ୍ନ ଯେ ଦେଇଛେ ମନ ମୋର୍ ଜାନୁଛେ। ହେ ଗୋ, ତମକୁ ଇ ସତ୍ କଥାଟା କହୁଛ। କଥା କହୁଛ କାଇଁ? ବୁଢ଼ା ବୁଢ଼ୀ ମାଝିକେ ଟଟି ଚିପି। ଏନ୍ତା ଆକ୍ସନ୍ କରିବ ବୁଆ। ନାଇଁ, ବୁଢ଼ା ବୁଢ଼ୀ ମାଝିକେ ତମକୁ ଟଟି ଚିପୁଛନ୍। ଘେର୍ ଘେର୍ ଯାଉଛେ କଥା କହୁଛ। ଅସତ୍ କଥା ବେଲେ ପୁରିଛେ ତୁମର୍ ନେ। ବୁଢ଼ା ବୁଢ଼ୀ ମାଝିକେ ଟଟି ଚିପି ଚିପି ବିଶ୍ୱାସ କର। ଦେଖୁଛ ଗୋ, ପୁରା ବୁଢ଼ା ଏ ବାବୁ, ବିଶ୍ୱାସ କର। ଯେନ୍ ଦୁଃଖ ଆମେ ହେଟା ଯାହା ବି ଦେଇଛନ୍ ସବୁ ମତେ ଚିଉଁଛେ, ଜାନିଛ ତ? ନା ଗୋ ପିଲା। ହଁ। ତମେ ପରେ ଯ, ତମେ ଗଲେ ତମର ମାଇ ବିଶ୍ୱାସ କରବେ। ଆମେ କହେନୁ ଯେ ତ ବିଶ୍ୱାସ ନାଇଁ କରି ନା ଗୋ। ମୋର୍ ମାଇ ଘରେ ମତେ କହି ପଠେଇଛନ୍। ହଏ, ହଏ। ତୁମେ ଠକରିଟା ବୋଇଲେ ଏକ ନମ୍ବର, ମତେ ଗୋଟେ କହି ପଠାବି। ଆର୍ କାହିଁ କହି ପଠାବେ ଗୋ ମାମୁ? ତୁମେ ଯାଇଥିଲ ନି ଆଇଲେ, ମତେ କହି ପଠେଇଛନ୍ ବେ। ମତେ ଅବିଶ୍ୱାସ କଲେ। ଯେ କରସି ଧରମ ତାର ବୁଡ଼ାସି କରମ। ହେଲା। ଏନ୍ତାଟାକେ କାଁ ବିଶ୍ୱାସ କରବ? ସତ୍ କଥା କହେଲେ ବି ଅବିଶ୍ୱାସ କରା। ଛାଡ଼ ସେ କଥା। ହଁ। ତାକର ମାଇ ଘରକେ ତ ଯିବେ ବାବୁ। ହଁ। ଯାହା ଯାହା ଖାଇବାର ପିଇବା ଖାଇବେ, ଏସ୍ କରବେ। ମତେ ଯେନ୍ ଗଲେ ଦେମି ବୋଲଥିଲ, ଦିଅ। ତୁମେ ମୋରଟା ଦିଅ ତ ପହେଲା। ଆଗ ଦେଇ ଦିଅ ଗୋ। ତୁମେ ଜବାବ କରିଥିଲ। ଦେଇ ଦିଅ ଆଇନଛ ଯେ। ଆଗ ଦିଅ। ଯେ ଗୁଟେ କାମ କଲେ ନି ହୁଏ? କାଲକେ ସକାଲୁ ତୁମକୁ ଫୋନ ପେ କରମି, ଜାଣା ବେଲେ ତାଣା ଘିନବ ଯ। ନେଟୱାର୍କ ନି ଆସବାର ଗୋ ଏଇ ଗାଁରେ। ଯେତେ ବି ସେ ରସ୍ତା ମହୁମାଛି ମାନେ ବସି ଦଉଛନ୍ ମୁଡ଼େ। ଜାଗୋ ପିଲା। ହଁ। ତୁମେ ଏତେ ଖରାପ ପିଲା କାଁ ଗୋ? ଗଲେ ଦେମି ବୋଇଲ, ମୋର୍ ଛୁଆ ଦୁଇଟାକେ ଶୁଏଇ ଦେବ ଗୋ। ଯେ ଶୁନ ତ, ଝନେ କାମ ନି କରି କରି ଦାମ ଦେସି କେଁ? ଭଲ୍ ବି ଲାଗବାନି, ଗୁଲଗୁଲା ସୁଲସୁଲା କରି ଦଉଛ ମତେ। ହଁ, ତୁମକର ସକାଲ ପୁଆ ନି କିନି କେଁ ତୁମର ଘରକେ ପଇସା ଲାଗି ଯାଇଥିବା, ଏଇ ପିଲା ନାଇଁ ଦେବା ନା ବୋ? ନାଇଁ ଦେବ କି? ସତେ ନାଇଁ ଦେବ କାଁ ଗୋ? ହଁ, ସତେ ନାଇଁ ଦେବି। ଦେଖ ସେ ଗୋ ପିଲା, ଠକବ ନି। ହଁ, ଆମେ ଠକା ବଣା ନି କରୁ କାହାକେ, ଯାହାକେ ଦେମୁ ବେଲେ ତିନି ବେଲା। ନିଶ୍ୱାସ ତମକେ ପଡ଼ବା। ନିଶ୍ୱାସ, ନିଶ୍ୱାସ ପଡ଼ବା। ନାଇଁ ଦେମୁ ବେଲେ ଆମେ ଦିନ ବେଲେ ବି ନାଇଁ ଦେସୁ ନା ପିଲା। ଯା। ଦେଖ ପିଲା, ମୁଇଁ ଯାଉଛେଁ ମୋର୍ ଘରକେ, ତମେ ଯିବ ସେନେ। ହରି ଦୂତିକା ମୁଖରୁ ଶୁଣିଅଛୁ ତ, ଆରେ ମଦନ ଜଲରେ ତନୁଆର ତ।